Hello guys, welcome to back my YouTube channel. ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ହଉଛେ ଆପଣଙ୍କର ପ୍ୟାରା ସମ୍ବଲପୁରିଆ ସାଜନ ନବୀନ ବିଶି। ତ ଆଜ୍ ଆମେ ଗୁଟେ ଜାଗା ବୁଲି ଯାଉଛୁଁ। ତ ବୁଲି ଯାଉଛୁଁ ବୋଇଲେ ତ ଜାନି ପାରୁଥିବ, ତମେ ଥମ୍ବନେଲ୍ରୁ ଦେଖି ପାରୁଥିବ କେନ୍କେ ଯିମୁ, କାଣା କରମୁ ଯେ। ତ ଆଜ୍ ପୁରା ଫ୍ରି ଏ, ମୋର୍ ମନୋଜ ଭାଇ ବି ଫ୍ରି, ବୋଇଲେ ସେ ବି କାମ୍ ଧାମ୍ ନେଇ ଯାଇ, ତ ମୁଇଁ ବି କାମ୍ ଧାମ୍ ନେଇ ଯାଇ। ତାଲା ଦେଇ ବୋଇଲେ କବାଟ ଖୋଲା ରଖିଥିନୁ, ଇଟଲି 40-50 ଟଙ୍କା ଆନିକରି ରଖିଦେଇଥିନୁ, ବିଲେଇ ଖାଇଦେଲା, ବାଧି ଯାଉଛେ। ତ ହେନ୍ତି ହେନ୍ତି ଯିମୁ ସେ ଜାଗାକେ, ଚଲ୍। ତ ଦେଖି ପାରୁଥିବ ଆମର୍ ଘର୍ ଦୁଆର୍ ଗରିବ୍ର। ତ ଚାଲ, ବ୍ୟାକ୍ କ୍ୟାମେରାରେ ମୁଇଁ ସବୁ କିଛି ଦେଖଉଛେ। ତ ହେ ଗାଇସ୍, ଇଟା ଆମେ ଯାଉଛୁଁ, ଯିମା। ଇଟା ଗାଡ଼ି, ଅମିତ ବନ୍ଧୁର ଗାଡ଼ି। ଆମେ ତ ଦେଖି ପାରୁଥିବ ଗାଇସ୍, ଇଟା ଆମର୍ ପଡ଼ା ଏ, ବୋଇଲେ ଇଆଡ଼ୁ ଯିମା ରାସ୍ତାକେ, ମେନ୍ ରୋଡ୍କେ ବାହାରମା ନି ଏ। ଦେଖ କେତେ ସୁନ୍ଦର ଦିଶୁଛେ, ଗାଁ ଗହଲି ହେଲେ ବି ନି ଏ। 10 ବାଜି ଗଲାନ, ଆରୁ ଛୁଆମାନେ ବି ପାଠ୍ ପୁଠା ପଢ଼ି ଯାଉଛନ୍। ଦେଖ, ସ୍କୁଲ ଫର୍ମରେ ପୁରା ୟୁନିଫର୍ମରେ ଅଛନ୍। ଦେଖ, ଭକା ହେଇକରି ଦେଖୁଛନ୍। ଭେଲ୍ ନବୀନର ବ୍ଲଗ୍ ଥି ଆସିଯିମୁ ବୋଲଛନ୍ ନି କେଁ? ତ ଗାଡ଼ି ଧୋଇବାର୍ ଲାଗି ସାମ୍ପୁ ସୁମ୍ପା ନେଇ ଘିନିନ, ତ ଟିଗୁ ଭଞ୍ଜା ଘରନ ସାମ୍ପୁ ଦୁଇଟା ଘିନି ଦେମା ନି କେଁ? ଅଟକି ଦଉଁ ଟିକେ। 12 ଟଙ୍କା। ଆର୍ ତମର ପଇସା ଲାଗିଯାନା 30 ଟଙ୍କା, ଆରୁ ସେମାନେ 50 ଟଙ୍କା। ହଁ ନା, ବୋଇଲେ ସବୁ ହେଇକରି 80 ଟଙ୍କା। ହଁ, ଠିକ୍ ଅଛି, ଆନିଦେମି ଆମର କାମ। ତ ଯିମା ଆମେ। ଆମେ ପଲେଇ ଆନୁ ପୁରା ମେନ୍ ରୋଡ୍କେ, ଯେନ୍ଟା କି ଆମର୍ ଘାଟି ଛକ୍ ବୋଲସନ୍। ତ ଆମର୍ ଇନ ଦେଖ, ଇଆଡ଼େ ଯିବା ପାଟନାଗଡ଼, ଆରୁ ଇ ସାଇଡ୍ ଯିବା ପଦମପୁର। ତ ସେ ବିଜୁ ବାବୁର ଖେତ୍ଟା ପଦମପୁର ରାସ୍ତାର ପାଖେ ଅଛେ। ତ ଚଲ ଦେଖମା ନି କେଁ। ଗଛ୍ ମାନେ ପୁରା କାଟି ଦେଇଛନ୍, କାଏଁ ଯେ କି ରାସ୍ତା ଉସାର୍ ହେବା ନା। ତ ଦେଖି ପାରୁଥିବ, ସେ ଆକାଡ଼େ ଆମର୍ ମରୁଆ ହାଇସ୍କୁଲ ଅଛେ, ଯେନ୍ଟା ଆମେ ପଢୁଥିନୁ। ଆଉ ଇହାଦେ ରାଇଟ୍ ସାଇଡ୍ କାଟିଦେମା ବେଲେ ଭୁଜନି ସାଇଡ୍ର ବିଜୁର ଖେତ୍। ଚାଲ, let's go ନି କେଁ। କେତେ ସୁନ୍ଦର ଲାଗୁଛେ ଦେଖ, ଲଟା, ବୁଦା, ଗଛ୍ ଖୁଟ୍ ପୁରା ଲସ୍ ଲସେଇ ଯାଉଛେ ନି କେଁ। ତ ହେ ଗାଇସ୍, ଆମେ ବିଜୁର ଖେତ୍କେ ପହଞ୍ଚି ଆନୁ ନ। ଏଇଟା ଏଥର ବିଜୁ ପୁରା ବନେ ଚାଷ ବାସ ବଢ଼େଇ ଦେଇଛେ। ଆର୍ ଦେଖୁଥିବ ତାର କୁର୍ମା ଫୁର୍ମା, ଆର୍ ଏଇଟା ତାର ଦାମୁର। ଆର୍ ସେ ଗାଏକୁ କେନ ବାନ୍ଧଲୁ, ଟିକେ ଦେଖେଇଦେମା ଗାଏକୁ ନା। ବଢ଼ିଆ ଦିଶୁଛେ ଦେଖ ଭିଉଟା ପୁରା। ଆଜ୍ ପୁରା ଖୁସ୍ ହେଇଯିବ ଆଜିର ବ୍ଲଗ୍ରେ, ଦେଖି ପାରୁଥିବ। ସିଆଡ଼େ ବିଜୁ କଦଲୀ ଚାଷ ବି କରଛେ, ଧୀରେ ଧୀରେ ତାର ସାମ୍ରାଜ୍ୟ ବଢ଼ଉଛେ। ଦେଖ, ଆର୍ କୁକୁର ଗୁଟେ ନି ଚିହ୍ନଲା ବାଗର୍ ମତେ ଭୁକୁଛେ, ଡେଲି ଭୁକସି। ତ ଚାଲ, ଆଗକେ କାଣା ହଉଛେ, କାଣା ନାଇଁ ହେବାର, ମୁଇଁ ସବୁ କିଛି ତମକେ ଦେଖଉଛେଁ। ତ ଏଇଟା ଦେଖି ପାରୁଥିବ, ଏଇଟା କୁକୁରା ମାନେ ରହେସନ୍ ଇନ। ଦେଖ, କେନ୍ତା ପୁରା ବଲ୍ ବୁଲା ବି ଗୁଟେ ଲଗା ହେଇଛେ। ଦେଖ, ଏଇଟା ଗୁଟେ କୁର୍ମା, ଇନ ଗାଏ ବନ୍ଧା ହେଇସି। ତ ଇଆଡ଼େ ଟିକେ ଯିମା ନାଇଁ, ପୁରା ଆମ୍ ଗଛ୍ ମାନେ ବି ଜଗା ହେଇଛେ। ଆର୍ 2-4 ବରଷ ଗଲେ ପୁରା ଆମ୍ ଫଲି ଯିବା, ଖାଇଦେମୁ। ଏଟା ଗୋଟେ କୁକୁଡ଼ା ଗୁଡ଼ା ମସ୍ତ, ପୁରା ଭଲ୍ ଲାଗୁଛେ। ଧର୍ ଗାଡ଼ି ଧର୍ ହେନକେ। ମନୋଜ, ହେନକେ ଗାଡ଼ି ଆନ୍, ହେନକେ। ଇଟା ବିଜୁ ଧୁଇ ସାରିଲାନ ତାର୍ ଗାଡ଼ି, ଆମେ ଟିକେ ଆମର୍ ଗାଡ଼ି ଧୁଇମୁ। ଆମର୍ ଗାଡ଼ି ବେଲେ ଏକେ ମିଡ଼ିଆ। ଅମିତ ଆଉ ବିଜୁ, କେନ୍ତା ଅଛୁ ହୋ ଖେତେ? ପୁରା ତ ତୁଇ ଜଙ୍ଗଲି ହେଇଗଲୁ ନ, ନି କେଁ? ଘୁଡ଼ଘୁଡ଼େ ଆନ୍, ଘୁଡ଼ଘୁଡ଼େ ଆନ୍, ଘୁଡ଼ଘୁଡ଼େ ଆନ୍। ଇଆଡ଼ୁ ଇନୁ ହେନୁ ଯେନ୍ ଆଡ଼ୁ ଘୁଡ଼ଘୁଡ଼େ ଆନ୍। ଖସରେ। ଦେଖ, ଟାକିଟେ ବି ଅଛେ। ଆଉ ଇଆଡ଼େ କଦଲୀ ବଗିଚା ଟିକେ ଦେଖେଇଦେମା ତମକେ। ଦେଖ, ପୁରା ଭଲ୍ ଲାଗୁଛେ। ମାଲା ବି ଖୁଲିଛେ, ଖାଇଦେମା ତୁଲି ଗୁଟେ ଉଠେ ନି। ଇଟା ପୁରା ନାଇଁ, ଫରଫରେଇ ଯିବା। କେ ଯାଉଛୁ ଘରକେ? ହେନ୍ତା। ଠିକ୍ ଅଛେ। ଆମେ ଧୁଇମୁ ଆର୍ ପାନା ଟିକେ ଯିମୁ, ହାଡ଼ୁ ଆଇଲେ ଭେଟ୍ ପଡ଼ମା। ପୁରା ରେତି ରେତି ଧୁଉଛେଁ, କାଏଁ କି ଅଲଗା ଲୋକର୍ ଗାଡ଼ି ଗୁଟେ ରଖବ ଆରୁ ଯତ୍ନେ ନାଇଁ ରଖବ ବେଲେ ସେ ଖରାପ ଭାବବା ନା, ହେଥିର୍ ଲାଗି ଟିକେ ବହୁତ ଯତ୍ନେ ରଖୁଛେଁ, ପୁରା ମୋର୍ ଗାଡ଼ି ବାଗୁର୍। ତ ଦେଖି ପାରୁଥିବ, ବଜରଙ୍ଗବାଲିର ଫଟୋଟେ ଅଛେ, ଆକାଡ଼େ ଲଗେଇଛନ୍ ମୋର୍ ଅମିତ ବନ୍ଧୁ। ଆରୁ ଇଟା ଏକେ ମିଡ଼ିଆ ତାକର୍ ଚ୍ୟାନେଲ୍ ହେଲା, ତାକର୍ ଚ୍ୟାନେଲ୍ଟା ବି ଅଛେ, ଦେଖିଦେବ। ବଢ଼ିଆ ବଢ଼ିଆ ଭିଡ଼ିଓ ମାନେ, କଳାକାରୀ ଜୀବନର ଭିଡ଼ିଓ ମାନେ ପୋଷ୍ଟ କରସନ୍। ଆଉ ଇଟା ତାକର୍ ଗାଡ଼ି ଜାନଛ ତ। 200-400 ପଠାବ, ବିୟର ପିଇମୁ ଆଜ୍। ଅମିତ, ଦେଖ, ତମର ଗାଡ଼ି ପୁରା ଚକଚାକ୍, ଶ୍ୟାମ୍ପୁ ଫ୍ୟାମ୍ପୁ ମଖେଇ କରି ପୁରା ଦେଖ, ଦେଖି ପାରୁଥିବ ତମେ କେତେ ସୁନ୍ଦର ଦିଶୁଛେ ତମର ଗାଡ଼ି, ପୁରା ନୂଆ। ତ କିଛି ନି, ବେଲବୁଡ଼ାକେ ବିୟର ଦୁଇଟା, ମନୋଜ ଭାଇ ଲାଗି ଆର୍ ମୋର୍ ଲାଗି ହୋ। ମନୋଜ ତ ବିୟର ନି ପିଏ, ମୁଇଁ ପିଏସି ବିୟର ଗୁଟେ, ଆଉ ବିରିୟାନୀ ଦୁଇଟା ମଗେଇ ଦିଅ, ଫୋନ୍ ପେ କରିଦେବ ଆର୍। ତ ଅମିତ ବନ୍ଧୁ, ଆଜିର ବ୍ଲଗ୍ ଯଦି ଆପଣକେ ବୋଇଲେ ତମକେ ଭଲ୍ ଲାଗିଥିବା ବୋଇଲେ ଟିକେ ସେୟାର ଟିକେ କରବ ହୋ। ଆରୁ ଯେତେ ମୋର୍ ସବସ୍କ୍ରାଇବର, ତମକେ ବି ବୋଇଲେ ଇ ବ୍ଲଗ୍ଟା ଜଣେକର୍ ଲାଗି ବନା ହେଇଲା। ଆଉ ଯଦି ଅଲଗା ଲୋକକେ ବି ପସନ୍ଦ ଆସିଯିବା ବୋଇଲେ ସେୟାର ଟିକେ ଟିକେ ଖାଲି କରିଦେବ ହେଲା। ଫେର୍ ଗୁଟେ ବ୍ଲଗ୍ରେ ଫେର୍ ଦେଖା ହେମା। ରହେନ, ପାନି ପିନମା ନି କେଁ?